ନମସ୍ତେ, ଜୟ ଶ୍ରୀ ରାମ ଆର୍ ନୂଆ ବ୍ଲଗରେ ଆପଣମାନକେ ସ୍ୱାଗତ। ଆଜି ଆମର ନୂଆ ପିଚ୍ ବନା ଚାଲିଛେ। ସମୀର, ହାଇ ଟିକେ କରିଦେ, ହାଇ ଟିକେ କରିଦେ ସମୀର। आप देख सकते हो हमारा पिच। ଦେଖ, ଇଟା ସମୀର ଆର୍ ମୁଇଁ ସକାଲୁ ପଲେଇ ଆସଲୁ ନା ପିଚ୍ ବନାମୁ ବେଲାକେ, ଏନେ ମାତ୍ର କିଏ ବି ଗୁଟେ ଲୋକ୍ ବି ନାଇଁ। ଦେଖୁନ୍, ଆମର ଇଟା ନୂଆ କରି ଯେନ୍ ଫିଲ୍ଡ ବନା ହଉଛେ, ସେ ଫିଲ୍ଡର ନଜାରା କାଣା ଅଛି ଟିକେ ଦେଖେଇ ଦଉଛେଁ, ଦେଖୁନ୍। ଏମିତି ପ୍ରକାର ଅଛେ। ସମୀର ଗୋଟେ ଯେ କି ଖତରନାକ ବଲ୍ଲେବାଜ, ସକାଲୁ ନା ଆସିକି ଖାଲି ଜିରୋରେ ଆଉଟ ହେସନ୍। ଏ ଦେ, ଏଇଟା ଲାଜେ ନା, ଲାଜେ ନା, ହାଇ କରିଦେ, ହାଇ କରିଦେ। ତମକେ ସାମନାରୁ ଦେଖେଇ ଦଉଛେ ଯେ କେଡେ ବଡ ମାନେ ମ୍ୟାଟ୍ ପାଟି କରି ଯେନ୍ ଆଗାରେ ଗୋଟେ ବନା ହେଇଛେ, ସେ ଫିଲ୍ଡର ଦେଖଉଛେ ସାମନାରୁ। ଦେଖନ୍, ମାନେ କେତେ ଦୂରରୁ ସେନ ଯେନ୍ ଦିଶୁଛେ ସେ ରୁମଟା, ସେଟା ହଉଛେ ଗୋଦାମ। ଇଆଡ଼େ ଦେଖନ୍, ବାହାରେ ଅଛେ ଏଟା। ପିଲାମାନେ ଏବେ ଆସବେ, ଯେହେତୁ ଫିଲ୍ଡ କାମ ହେବା। ସମୀର ଆର୍ ମୁଇଁ ପଲେଇ ଆସଲୁ ନା ସକାଲୁ, ଯେହେତୁ ଆଜି କାମ ନାଇଁ ହେ, ତ ସମୀର ଆର୍ ମୁଇଁ ପଲେଇ ଆସଲୁ। ଆର୍ ଏଟା ସେଦିନ ଯେନ୍ କାମ ହେଇଥିଲା, ସେଦିନ କାମର ଇନ ଏଇଟା ପିଚ୍ ହେବା। ଏଇଟା ନୂଆ ଯେନ୍ ସରସ୍ୱତୀ ପୂଜା ହେଲେ ଗୋଟେ ମ୍ୟାଚ୍ ହେବା ବୋଲୁଛନ୍, ଟୁର୍ଣ୍ଣାମେଣ୍ଟ ଗୋଟେ କର୍ମା ବୋଲୁଛନ୍। ତ ସେନର୍ ପିଚ୍ ଯେନ୍ ହେବା, ସେଥିନେ ଖଗରା ମେସିନ୍ରେ କୋଡ଼ଲା ପରେ ସେଥିରେ ମ୍ୟାଟ୍ ପଟା ଯେତେ, ତ ସେଟାକେ ଏବେ ବନାଯିବା। ତ ସେଥିର୍ ଲାଗି ଏକା ମୁଇଁ ଆର୍ ସମୀର ସକାଲୁ ଆସିଛୁଁ, ଆର୍ କିଏ ବି ନି ଆସବାର୍ ତା ଏବେ ତକ୍। ଦେଖାଯାଉ କେତେବେଲକେ ଆସବେ ପିଲାମାନେ, ଆସମୁ ବୋଲିକରି ତେବେ ଫୋନ୍ ତ କରିଥିନୁ, ଆସମୁ ବୋଲୁଛନ୍। ଏଇଟା ସମୀର ସେଦିନର ଯେନ୍ ସେମି ଫାଇନାଲ ମ୍ୟାଚ୍ ସର୍ଗିଗୁଡ଼ାର ଯେତେବେଲେ ଭାଇମାନେ ସେମି ଫାଇନାଲ ମ୍ୟାଚ୍ ହାରଲା ପରେ ସମୀର ବହୁତ ରାଗରେ ଅଛେ ସେ ଦିନରୁ ସମୀର। ଇଆଡ଼େ ଆସଲା ଆମର ବାବୁ ବିପିନ, ପଛଆଡ଼େ ଅଛନ୍। ବିପିନ ବାବୁ, ହାଇ କରିଦେ, ହାଇ କରିଦେ। ଆସୁଛେ ଏଇଟା ପାଖକେ। ଠିକ୍ ଅଛେ, ଭିଡିଓରେ ବନେ ରହନ୍, ମୁଇଁ ଦେଖେବି ଯେତେବେଲେ କାମ ହବା ସେତେବେଲେ ଦେଖାବି କି କେନ୍ତା କରି ଆମେ ବନାମା, କାଣା ନାଇଁ। ତ ଫ୍ରେଣ୍ଡସ୍, ଦେଖନ୍, ଇଆଡ଼େ ଆସଲେ ଆମର ସେ ତିନ୍ ଚାର୍ ଜଣ ଯେନ୍ଟା କି ଦେଖ, ଜୁମ୍ କରି କରି ଦେଖେଇ ଦଉଛେ, ଯେନ୍ ମନକେ କି ଏବେ ଆସୁଛନ୍, ହେଲା। ଏଟା ଆମର NPR ର ଆଜକା ମହାମୁକାବିଲା, ଯାର ଭଏସରେ ଶୁଣସ, ସେ ଏବେ ବର୍ତ୍ତମାନ ପହଞ୍ଚି ଯାଇଛନ୍, ଆମର ଫିଲ୍ଡରେ ଉତରୁଛନ୍। ଇଆଡ଼େ ଗୋଟେ, ଏଟା ଆମର ସେ ମେମ୍ବର, ଯେ କି 6 ନମ୍ବର ୱାର୍ଡ କି 7 ନମ୍ବର ୱାର୍ଡ ମେମ୍ବର ଅଛନ୍, ନନ୍ଦିକିଶୋର ନାୟକ। ସେମାନେ ଇଟା ଆସିଛନ୍, ଇଟା ପିଚ୍ର ତଦାରଖ କରବା ଲାଗି ଆସିଛନ୍। ତ କାଣା ବିଜିତ, କେନ୍ତା ପିଚ୍ କେନ୍ତା ହେବା ଇଟା? ବିଜିତ, ଟିକେ ହାଇ କରିଦେ, ହାଇ କରିଦେ। ଏଟା କେ କୋଦରାଲା ପରା କରୁଛେ, ଏଟା କାଁଟା? ପିଚ୍ କେନ୍ତା ହେଲା? ପିଚ୍ କେନ୍ତା ହେଇଛେ? ପିଚ୍ ଖାଲି ପାଣି ଫାଣି ଟିକେ ପଡିକରି ପିଟବାର ପଡବା, ରୋଲିଂ ଟିକେ ହେଇଗଲେ ହେଇଯିବା। ହେଇଯିବା ତ? ହଁ, ତିନିଟା ହେଲେ ହେଇଯିବା ନା, ବିଜିତ ତାର ମାନେ ଭିତରକେ ଯାଉଛେ କେରେ, କାଁ ହସୁଛୁ? ଏମିତି ହସଲେ ଗୋଟେ ହେବା ତାକେ। ହସଲେ ନାଇଁ ହୁଏ ନା। କେନ୍ ଲାଗି ପଡବା ଯେ ଦେଖେ ଦିଅ। ଜୁମ୍ କରି କରି ଦେଖଉଛେଁ। ଆରେ ବିଚି, ଏ ବିଚି, ତିନି ଯଦି ଭିଡିଓ ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କରବ, ସେୟାର କରବ ଆର୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବ। କମେଣ୍ଟ ବକ୍ସରେ ଲେଖବ ଯେ ଭିଡିଓ କେନ୍ତା ଲାଗଲା। ଆର୍ ସେତେବେଲେ ତକ୍ ଜୟ ଶ୍ରୀ ରାମ।